ହ୍ୟାଲୋ ଫ୍ରେଣ୍ଡସ୍, ଓଡ଼ିଆ ସନ୍ଧାନ ଟିଭି ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନଙ୍କୁ ସ୍ୱାଗତ। ତେବେ ବଲାଙ୍ଗୀର ମହାମାରୀ ହସ୍ପିଟାଲରେ ଆଇସିୟୁରେ ଏମିତି ଘଟଣା ଘଟିଛି, ଯାହା ଦେଖିଲେ ଆପଣ ବିଶ୍ୱାସ କରିବେ ନାହିଁ, ଯାହାକି ଆମେ ଭିଡ଼ିଓ ମାଧ୍ୟମରେ ସମ୍ପୂର୍ଣ୍ଣ ଖବର ଆପଣଙ୍କୁ ଦେଖାଇଦେବୁ ଏବଂ ବର୍ତ୍ତମାନ ଡାକ୍ତରମାନେ ଏହି ମହାମାରୀକୁ ନେଇ କେମିତି ପ୍ରକାର ଟ୍ରିଟମେଣ୍ଟ କରୁଛନ୍ତି, ସମ୍ପୂର୍ଣ୍ଣ ଖବର ଏହି ଭିଡ଼ିଓ ମାଧ୍ୟମରେ ଜାଣିଦେବା। ତେବେ ଚାଲନ୍ତୁ ଡେରି ନକରି ଏ ଭିଡ଼ିଓ ଉପରେ ନଜର ପକାଇବା। ତେବେ ନଜର ପକାଇବା ପୂର୍ବରୁ ଯଦି ଆମ ଚ୍ୟାନେଲରେ ପ୍ରଥମ ଥର ପାଇଁ ଆପଣ ଭିଡ଼ିଓ ଦେଖୁଛନ୍ତି, ତେବେ ଆମର ଚ୍ୟାନେଲକୁ ସବସ୍କ୍ରାଇବ୍ କରି ପାଖରେ ଥିବା ଘଣ୍ଟି ଚିହ୍ନକୁ ଦବାଇ ଅଲ୍ ନୋଟିଫିକେସନ୍ ଦବାଇ ଦିଅନ୍ତୁ, କାରଣ ଆମେ ଯେଉଁଦିନ ବି ଏମିତି ଆପଣଙ୍କ କାମରେ ଆସିଲା ଭଳି ଭିଡ଼ିଓ ଆଣିବ, ଆପଣଙ୍କ ପାଖରେ ପହଞ୍ଚିବ ସର୍ବପ୍ରଥମେ। ତ ଫ୍ରେଣ୍ଡସ୍, ମହାମାରୀ ଚିକିତ୍ସା ଅବହେଳା ଯୋଗୁଁ ମହାମାରୀ ସଂକ୍ରମିତ ହୋଇଥିବା ଜଣେ ମହିଳା ମୃତ୍ୟୁବରଣ ହୋଇଥିବା ଦର୍ଶାଇ ଜଣେ ମହିଳା ମହାମାରୀ ହସ୍ପିଟାଲ ଭିତରକୁ ପ୍ରବେଶ କରି ସମସ୍ତଙ୍କ ଚିକିତ୍ସାଧୀନ ଅବସ୍ଥା ଦୃଶ୍ୟ ଏବଂ କେତେକ ହସ୍ପିଟାଲ କର୍ମଚାରୀଙ୍କୁ ଗାଳିଗୁଲଜ କରିଥିବା ଭିଡ଼ିଓ ଏବେ ଭାଇରାଲ ହେଉଛି। ତେବେ ଦେଖନ୍ତୁ ସେହି ଭିଡ଼ିଓକୁ। କୋଭିଡ ହସ୍ପିଟାଲକେ ଆନିଥିଲ ଯେନ୍, କିଛି ନାଇଁ ହୁଏ, ହେଲା। କୋଭିଡ ହସ୍ପିଟାଲକେ ଯେନ୍ ଆନିଥିଲ, କଥାବାର୍ତ୍ତା ହଉଥିଲେ, ଏଛେନ୍ କଥାବାର୍ତ୍ତା ନାଇଁ ହେବାର୍ ନ? ହେଁ? କଥାବାର୍ତ୍ତା ସେ ନାଇଁ ହେବାର୍ ନ କେଁ? ଇଞ୍ଜେକ୍ସନ ଦେଲେ ନ? ଇଞ୍ଜେକ୍ସନ ଦେଇଥିବେ ନା। ହଁ, ହଁ। ଆମର୍ ପେସେଣ୍ଟକେ ବି ଦେଲେ, ତମର୍ ପେସେଣ୍ଟକେ ଦଉଛନ୍। ତମରଟା କେନ୍ତା କଲେ ଏଛେନ୍? ହଁ, ଦେଲେନ। ଦେଲେନ ଇଞ୍ଜେକ୍ସନ? ନିଶା ଇଞ୍ଜେକ୍ସନ? ହଁ। ତମର ପେସେଣ୍ଟକେ ବି ଇଞ୍ଜେକ୍ସନ ଦେଲେ? ଇଞ୍ଜେକ୍ସନ ଦି କରା ମାରିଦେଲେ। ଇଞ୍ଜେକ୍ସନ ଦେଲେ, କଥାବାର୍ତ୍ତା ହଉଥିଲେ ଆଗରୁ? ହଁ, ଆଗରୁ। ଠିକ୍ ଥିଲେ? ହଁ, ଆଗରୁ ଠିକ୍ ଥିଲେ। ଇଞ୍ଜେକ୍ସନ ଦେଲେ? ଇଞ୍ଜେକ୍ସନ ଦେଇକରି ମାରି ଦେଇଛନ୍, ହେଲା। ସବୁ ପେସେଣ୍ଟକେ ଇଞ୍ଜେକ୍ସନ ଆଜି ଏକା କେତେଟା? ତିନିଟା ମାରି ଦେଇଛନ୍ ଆଜି ଏକା ଇଞ୍ଜେକ୍ସନ। ଦେଖ, ଗାର୍ଡ ଭାଇମାନେ ଇଞ୍ଜେକ୍ସନ ଦଉଛନ୍, ହେଲା। କୋଭିଡ କେୟାର ବଲାଙ୍ଗୀର ଆଇସିୟୁରେ ଏଇଟା ଦଉଛନ୍। ଆମ୍ବୁଲାନ୍ସରେ ଏଇଟା ଲାଇନ୍ ଲଗେଇ ଦେଇଛନ୍, ଲାସ୍ ଇଟା ଗୁଟେ ଗୁଟେ ରଖି ଦଉଛନ୍, ନିଶା ଇଞ୍ଜେକ୍ସନ ମାନେ ଦେଇ ଦେଇ କରି ଆଉଟ୍ କରି ଦଉଛନ୍ ପୁରା। ବେଲେ ଖାଲି ହେଲେ ବେଡ୍ ପଇସା ମିଲବା, ହେଲା। ଆମେ କେଁ ଏଜୁକେଟେଡ୍ ଲୋକ୍ ନେଇ ସେ ଯେ ନିଶା ଇଞ୍ଜେକ୍ସନ ଦଉଛନ୍ କି କାଣା କରୁଛନ୍ ଆମେ ଜାନି ନାଇଁ ପାରୁ। ଇନ କାର୍ଯ୍ୟାନୁଷ୍ଠାନ ଆଗକେ ବଢ଼ବା, ବେସ୍ ପଇସା ଇନକମ୍ ବନ୍ଦ ହେବା। ଯେବେ ନା ଯେବେ ଇ ରାଜ୍ ଖୁଲବା ନିଶା ଇଞ୍ଜେକ୍ସନର। ସମସ୍ତଙ୍କୁ ନିଶା ଇଞ୍ଜେକ୍ସନ ଦେଇକରି ଇମାନଙ୍କର ପେସେଣ୍ଟ ମାନଙ୍କୁ ଇଟା ବେଡ୍ ଭିତରକେ ଯେ ପଶବା ସେ ଆରୁ ନି ବାହାରିବାର୍ ନ ଯେ। ଯେ ଭିତରକେ ଗଲେ ନି ବାହାରବାର୍। ଗୁଟେ ପେସେଣ୍ଟ ବି ଭଲ୍ ନାଇଁ ହେବାର୍ ତାର୍ ମାନେ, ନାଇଁ କେଁ? ଗୁଟେ ପେସେଣ୍ଟ ବି ଭଲ୍ ନାଇଁ ହେବାର୍। ଟିକେ କଥାବାର୍ତ୍ତା ହଉଛନ୍, ତାପରେ ଅନେକ କଥା ହେବାର୍, ନାଇଁ କେଁ? ଦିନଟେ ନ, ଦୁଇ ନମ୍ବର ଦିନେ ଆରୁ ନାଇଁ ହେବାର୍ ନ। ଇନୁ କଥାବାର୍ତ୍ତା ହଉଛନ୍। ହଁ, ଆର୍ ହେନୁ ବାହାରଲା ବେଲେ ଆର୍ କଥାବାର୍ତ୍ତା ନି ହେବାର୍ ନା। ସବୁ ମରି ଯାଉଛନ୍, ନାଇଁ କେଁ? ସବୁ। ଗୁଟେ ପେସେଣ୍ଟ ବି ତମେ ଏତ୍କି ଦିନ ଭିତରେ ଗୁଟେ ପେସେଣ୍ଟ ଜିଇବାର୍ ନାଇଁ ଜାନବାର୍, ନାଇଁ କେଁ? ନାଇଁ ଜାନବାର୍। ସବକେ ମାରିଦେବେ, କେ ରହ ନେଇ ଇନ ପ୍ଲିଜ୍, କେ ରଖ ନେଇ କାହାକେ ପେସେଣ୍ଟକେ, ସମସ୍ତଙ୍କୁ ମାରବେ। ମୋର୍ ମାକେ ମାରି ଦେଇଛନ୍, ଡକ୍ଟର ମାନେ ମାରିଛନ୍, ଆର୍ ନର୍ସ ମାନେ ବି ମାରିଛନ୍। ଇନ ମୋବାଇଲ ଦେଖି ଦେଖି ହସି ହସି ରହୁଥିଲେ, ମୋର୍ ମାକେ ମାରି ଦେଇଛନ୍ ସବେ। ଆର୍ ଏ ନର୍ସ ମାନେ ତ କିଛି କେୟାର ନେଇ ନଉਥੇ ମୋର୍ ମାର। ତାଙ୍କର ହାତଟା ହେଇଠି ଯେତେବେଳେ ଅକ୍ସିଜେନ ଚୁପ୍ ପଡ଼ିକି ବସୁଥିଲେ ନର୍ସ, ଏ ଭୁସ୍କି ନର୍ସ ମାନେ ମତେ ପିଟୁଥିଲା, ମୁଇଁ ମାକେ ଟିକେ ଦେଖି ହଉଥିଲି ଯେ। ଦେଖ ପ୍ଲିଜ୍ ଦେଖ, ଇଟା ପୁରା ଛାଡ଼ମି ପୁରା, ସମସ୍ତେ ଫସବ। ନାଇଁ। ନାଇଁ ଛାଡ଼େ ମୁଇଁ। ଦେଖ, ଦେଖ, ଇ ପରେ ମତେ ପିଟୁଥିଲା, ମୋର୍ ମାକେ ଟିକେ ଦେଖି ଯାଉଥିଲି ଯେ, ଇ ପିଟୁଥିଲା ମତେ। ଦେଖ, ଦାଁତ ଠାପି ଦେଇଛେ। ଏ, ଖୋଲ, ଖୋଲ ବେ। ଖୋଲ। ଏ, ଖୋଲ, ଖୋଲ। ଏ ଚଣ୍ଡୀ, ହରାମଜାଦି, ଖୋଲ। ହରାମଜାଦି, ଖୋଲବ କି ନାଇଁ? ଖୋଲ। ତୁଇ ମୋର୍ ମାକେ ମାରି ଦେଇଛୁ। ତୁଇ ମୋର୍ ମାକେ ମାରି ଦେଇଛୁ। ତୁଇ ମୋର୍ ମାକେ ମାରିଛୁ। ହରାମଜାଦି, ଲୁକିଛୁ। ମାରଲୁ ଆରୁ। ସମସ୍ତଙ୍କର ଭିଡ଼ିଓ କରମି, ପୁରା ଛାଡ଼ମି, ପୁରା ମିଡ଼ିଆରେ ପୁରା ଛାଡ଼ମି। କାହାରଟା ନି ଛାଡ଼େ ପୁରା। ଯେ ବି ହେଇଥାଉ, କାହାରଟା ନି ଛାଡ଼େ ପୁରା, ସମସ୍ତଙ୍କଟା ଛାଡ଼ମି ମିଡ଼ିଆରେ। ମୋର୍ ମାକେ ଯେ ଯେ ମାରିଛ ନି କେଁ, ସବକଟା ଛାଡ଼ମି। ହେତେବେଲେ କହୁଛେ ଆମେ ବେଲା ଠାନୁ, ତମେ କେହି ନାଇଁ ଦେଖି ପାରଲ। ହେଁ? ବଲାଙ୍ଗୀର ନେ ଆରୁ ପଇସାକେ ବି ଖାଉଛନ୍। ଯଦି ଯାର୍ ଜୀବନ ନଉଛନ୍ ନିଶା ଇଞ୍ଜେକ୍ସନ୍ ଦେଇକରି, ତ ତାହାକେ ପଇସା ବି ଦେବାର୍ କଥା ନା। ନିଶା ଦେଇ ଦଉଛନ୍, ସାଲାଇନ୍ରେ ଦେଇ ଦଉଛନ୍, ଜାନି ନି ପାର। ହେଲା, ଯେ ମେଡିକାଲ ଲାଇନ୍ରେ ଅଛେ, ଆମେ ଇନଭେଷ୍ଟିଗେଟ୍ କରି କରି ଜଣା ପଡ଼ଲାନ। କିଛି ଖାଇବାକେ ବି ନି ଦେବାର୍ ଯେ। କିଛି ଖାଇବାକେ ନାଇଁ, ଭୁକେ ସୁସେ ଇଞ୍ଜେକ୍ସନ୍ ଦେଇ ମାରି ଦଉଛନ୍। ଯେତେ ମରବେ ସେତେ ପଇସା ପାଇବେ, ହେଲା। ଯେତେ ମରବେ ସେତେ ପଇସା ପାଇବେ। ଯଦି ସେ ପଇସା ପାଉଛନ୍, ମାରୁଛନ୍, ସେ ପଇସା ଆମକେ ଦେତେ କି ନି? ହେଁ? ସେମାନେ କାଁ କରି ଜୀବନ ବି ନେବେ ଆର୍ ପଇସା ବି ଖାଇବେ। ହେଁ? ଜୀବନକେ ବି ନେବେ ଆରୁ ପଇସାକେ ବି ଖାଇବେ।